Hello my dear students, welcome to the class. ତ ଦେଖ ପିଲେ, ଆମେ ଟୋଟାଲ ଯେନ୍ ଆମର ନେଟୱାର୍କିଂର କନସେପ୍ଟ ଚାଲିଛେ, ତ ସେନ ଦୁଇ ତିନିଟା ସିରିଜ୍ ଅଲରେଡ଼ି ଅପଲୋଡ ହେଇ ସାରିଲାନ। ତ ଯେନ୍ ମାନେ ବି ଭିଡ଼ିଓ ନାଇଁ ଦେଖବାର୍ ଦେଲି, ତ ଯାଇକିନା ପ୍ରିଭିୟସ୍ ଭିଡ଼ିଓ ମାନକୁ ସବୁ ୱାଚ୍ କର, ଭିଡ଼ିଓ ମାନେ ଦେଖ, ହେଲା। ତ ଆଜି ଯେନ୍ ଭିଡ଼ିଓଟା ଆଜି ପଢ଼ମା, ଆଜିର ଟପିକ୍ ଯେନ୍ଟା ହେଲା, ସେଟା ହେଲା କାଣା ପିଲେ? Networking devices. Most important role play କରସି ନେଟୱାର୍କିଂ ଡିଭାଇସେସ୍ ଟୋଟାଲ କମ୍ପ୍ୟୁଟର ନେଟୱାର୍କିଂରେ। ତ ଦେଖ, ଯେତ୍କି ବି ତମର ଲଙ୍ଗ କ୍ୱେଶ୍ଚିନ୍ ଟାଇପ୍‌ର କ୍ୱେଶ୍ଚିନ୍ ବି ଅଛେ, ସେଟା ବି ନେଟୱାର୍କିଂ ଡିଭାଇସେସ୍ ଆସବା, ଅର୍ ୟା ଫିର୍ 2 ଅର୍ 3 ମାର୍କର ଯାହା ବି କ୍ୱେଶ୍ଚିନ୍ ଅଛେ, ସେଥିରେ ବି ନେଟୱାର୍କିଂ ଡିଭାଇସେସ୍ ମାନେ ଆସବାର ଚାନ୍ସେସ୍ ବହୁତ ଅଛେ, ହେଲା। ତ ଦେଖ, ତ ଏବେ ଯେନ୍ଟା ଆମେ ନେଟୱାର୍କିଂ ଡିଭାଇସେସ୍ ପଢ଼ମା ପିଲେ, ମୁଇଁ ତମକୁ ସର୍ଟ ଫର୍ମାଟରେ ଟିକେ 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 ଇଣ୍ଟ୍ରୋଡକ୍ସନ୍ ଟାଇପ୍‌ର ଦେଇଦେମି, because exam ଆଉ ଦିନେ ହିଁ ରହେଲା ଆମର ପାଖେ, ଓନ୍ଲି ୱାନ୍ ଡେଜ୍ ଆମର ପାଖେ ରିମେନ୍ ରହେଲା। ତ ସେଥିଲାଗି ଭଲସେ ପ୍ରିପେୟାର ହୁଅ। ଯେ ନି ପଢ଼ବାର୍ ଦେଲି, ଯାଅ ପିଲେ ଜଲ୍ଦି ଭିଡ଼ିଓ ମାନକୁ ୱାଚ୍ କର, because ଭିଡ଼ିଓରେ ମୁଇଁ ତମକୁ ଟୋଟାଲ ଡିସ୍କ୍ରିପସନ୍‌କେ ଓଭରଅଲ୍ ଜଲ୍ଦି ଜଲ୍ଦି କମ୍ପ୍ଲିଟ୍ କରିକିନା short short topic, highlighted point ମାନକୁ ମୁଇଁ ତମକୁ ଡେସ୍କ୍ରାଇବ୍ କରିଦେଇଛେ, ହେଲା। ତ ଆଜି ଦେଖ, ଆଜି ଯେନ୍ ଟପିକଟା ଆମେ ପଢ଼ମା, ଆଜିର ଟପିକ୍ ହେଲା କାଣା? Networking devices. Okay, ତ ଦେଖ ପିଲେ, ନେଟୱାର୍କିଂ କାଏଁଥି ଲାଗି ଡିଭାଇସେସ୍ ମାନେ ଆମେ ୟୁଜ୍ କରସୁଁ? ଯେତେବେଲେ ଆମର୍ ନେଟୱାର୍କ ମାନେ ଆମେ ଡିଫରେଣ୍ଟ ଟାଇପ୍ସ ଅଫ୍ ଡିଭାଇସେସ୍ ମାନଙ୍କର ସାଙ୍ଗେ କନେକ୍ସନ୍ କରୁଛୁ, ତ ତାଙ୍କର ଭିତରେ ଯେତେବେଲେ ଆମେ ଡାଟାକେ ଟ୍ରାନ୍ସମିସନ୍ କରୁଛୁ, ଡାଟା କେନ୍ତା ଫର୍ମାଟରେ ଯିବାର କଥା, ଡାଟା କେନୁ କେନକେ ଟ୍ରାଭେଲ୍ କରବାର କଥା, କେନ୍ ୱେରେ ଟ୍ରାଭେଲ୍ କରବାରଟା, ଡାଟାର ଫର୍ମାଟ ପ୍ୟାକେଟ୍ ଫର୍ମାଟରେ କନଭର୍ଟ କରବାରଟା, ଆଉ ଡାଟା କେନୁ କେନ୍ତା ହିସାବରେ ଗଲେ ସେନ ଆକ୍ଚୁଆଲ ଫର୍ମାଟରେ ବି ଡାଟା ପହଞ୍ଚିବା। ତ ଏତ୍କି ସବୁ ଯେନ୍ ଆମର୍ ଟୋଟାଲ ଯେନ୍ କମ୍ୟୁନିକେସନ୍ ଅଛେ, ସେ କମ୍ୟୁନିକେସନ୍ ମାନଙ୍କର ଭିତରେ କିଛିଟା ଆମେ ନେଟୱାର୍କିଂ ଡିଭାଇସେସ୍ ମାନକୁ ୟୁଜ୍ କରସୁଁ, ଯେନ୍ଟା କି ଆମର୍ ଟୋଟାଲ ନେଟୱାର୍କିଂରେ ହେଲା, ସେଟା ଆମକୁ ହେଲ୍ପ କରସି ଡାଟାକେ ଟ୍ରାନ୍ସମିସନ୍ କରବାର୍ ଲାଗି। ବୁଝିପାରିଲ? ତ ଏବେ ଦେଖ, ସେ ନେଟୱାର୍କିଂ ଡିଭାଇସେସ୍‌ରେ କିଛିଟା ଟାଇପ୍ ଅଫ୍ ନେଟୱାର୍କିଂ ମାନେ ଡିଭାଇସେସ୍ ଅଛେ, ଯେନ୍ଟା କି ଆମେ କମନଲି ବହୁତ ୟୁଜ୍ କରସୁଁ, ଆଉ ଏକ୍ଜାମ୍ ପଏଣ୍ଟ ଅଫ୍ ଭ୍ୟୁରୁ ସେଟା ଇମ୍ପୋର୍ଟାନ୍ସ ଆଏ। ଓକେ, ତ ଦେଖ, ତ ସେଇ କନସେପ୍ଟ ହିସାବରେ ପହଲା ଜିନିଷ ଦେଖମା ପିଲେ ଆମେ ନେଟୱାର୍କିଂ ଡିଭାଇସେସ୍‌ରେ ପହଲାଟା ହେଲା କାଣା? ହବ୍। ଆଚ୍ଛା, ତ ହବ୍ ବେଲେ ଆକ୍ଚୁଆଲି କାଣା? ହବ୍‌ର ନାଁ ଏକା ଦେଖ, ହବ୍ ବେଲେ ଯେନ୍ଟା କି ଆମେ କହୁଛୁ, ଇନ କାଣା କର୍ମା ପିଲେ, ସିମ୍ପଲ ଏକ୍ସାମ୍ପଲ ଫର୍ମାଟ ମୁଇଁ ତମକୁ ବତେଇ ଦଉଛେ, ହବ୍ ବେଲେ ଗୁଟେ କେନ୍ତା ଡିଭାଇସେସ୍, ତାକେ କେନ୍ତା କରି କନେକ୍ଟ କରାହେସି। ଦେଖ, ତୁମର ପାଖେ ତିନିଟା ଚାରିଟା କମ୍ପ୍ୟୁଟର ଅଛି ପିଲେ, ହେଲା, ଆଉ ଇ ଜାଗାରେ ତମେ ହବ୍‌କେ ୟୁଜ୍ କରିଛ। ତ ଦେଖ, ଯେତେବେଲେ ବି ତମେ କମ୍ପ୍ୟୁଟର ମାନକୁ କନେକ୍ସନ କରବ, କାହାର ଥ୍ରୁରୁ କନେକ୍ସନ କରୁଛ? ହବ୍‌ର ଥ୍ରୁରୁ। ତ ଇଟାର ମିନିଂ ଦେଖ, ଇନୁ ଇନକେ ବି କନେକ୍ସନ ହେଲା, ଇନୁ ଇନକେ କନେକ୍ସନ ହେଲା, ଇତାନୁ ବି କନେକ୍ସନ ହେଇଛେ, ଇତାନୁ ବି କନେକ୍ସନ ହେଇଛେ। ତ ଯେତେବେଲେ ଆମେ ଇଟା ହେଲା N1, N2, N3, ଆଉ ଇଟା ହେଲା କାଣା? N4। ତ ଗୁଟେ ନେଟୱାର୍କିଂରେ କମ୍ୟୁନିକେସନ କରବାର୍ ଲାଗି, ଇଜିଲି କମ୍ୟୁନିକେଟ କରବାର୍ ଲାଗି ଆମେ ଗୁଟେ ଡିଭାଇସେସ୍‌ଟେ ୟୁଜ୍ କରୁଛୁ, ସେଟା ହେଲା କାଣା ପିଲେ? ହବ୍। ବୁଝିହେଲା? ଆଉ ହବ୍ ଗୁଟେ କାଣା? ଯେତେବେଲେ ଆମେ ମନେ କର କିଛି ବି ବ୍ରଡକାଷ୍ଟିଂ କରବାର୍ ଥିବା, ବ୍ରଡକାଷ୍ଟ ବେଲେ କାଣା ଦେଖ, ତ ବ୍ରଡକାଷ୍ଟର ମିନିଂ ହେଲା, ଯେନ୍ତା କି ମନେ କର N1 ରୁ ଆମର କିଛି ଡାଟା N4 ର ପାଖକେ ପଠାବାର ଅଛି ପିଲେ। ତ N1 ରୁ ଡାଟା N4 ନିକେ ଯଦି ଆସବା, ତ ଡାଇରେକ୍ଟଲି N1 ରୁ N4 କେ କନେକ୍ସନ ଅଛି କେଁ? କନେକ୍ସନ କିଛି ବି ନାଇଁ ନା। ତ ଆମର ଡାଟା ପହଲା N1 ରୁ କେନ୍ ନିକେ ଯିବା? ହବ୍ ର ପାଖକେ ଯିବା। ଆଉ ସେହି ଡାଟା ହବ୍ ରୁ କେନ୍ ନିକେ ଯିବା? N4 ର ପାଖକେ ଯିବା। ତ ଇ ଜାଗାରେ ଦେଖ, ଯେତ୍କି ବି କମ୍ପ୍ୟୁଟର, ଅଦର୍ସ ଯେତ୍କି ବି କମ୍ପ୍ୟୁଟର ହବ୍ ର ସାଙ୍ଗେ କନେକ୍ଟେଡ ହେଇକିନା ଥିବେ, ହବ୍ କାଣା କରବା? ସେହି ଡାଟାକେ ସବକର ସାଙ୍ଗେ ସେୟାର କରିଦେବା। ଯେନ୍ତା କି N4 ନିକେ ବି ଗଲା, N3 ନିକେ ବି ଗଲା, ଆଉ N2 ର ପାଖକେ ବି ସେଇ ଡାଟା ପଲାବା। ତ ବୁଝିପାରିଲ ମୁଇଁ କାଣା କହିଲି? ତ ଇତାର ମିନିଂ ହେଲା, ଦେଖ, ଯେତେବେଲେ ବି ଆମେ କମ୍ୟୁନିକେସନ କରୁଛୁ, N1 ରୁ ଡାଟା ଯଦି N4 ର ପାଖକେ ପଠାବାର ଥିବା, ଆଉ ସେତାର ମଝିରେ ଆମେ କାଣା ହବ୍ କେ ୟୁଜ୍ କରୁଛୁ, because directly connection ନାଇଁ ନ, ତ ସେତେବେଲେ ଡାଟା କାଣା ହବା? ଡାଇରେକ୍ଟଲି ଯେତ୍କି ବି ହବ୍ ର ସାଙ୍ଗେ କନେକ୍ଟେଡ ହେଇକିନା ଥିବେ କମ୍ପ୍ୟୁଟର ମାନେ, ସବକର୍ ନିକେ ଡାଟା ସେୟାର ହେଇଯିବା। ବୁଝିହେଲା? ତ ବ୍ରଡକାଷ୍ଟ କରବାରଟା ଇଟା ଆମେ ହବ୍ ରେ ଆମେ ଜାନିପାରମା। ହବ୍ ଟା ବ୍ରଡକାଷ୍ଟ କରିଦେସି, ଯେତେ ବି ହବ୍ ର ସାଙ୍ଗେ ଡାଟା ମାନେ କମ୍ୟୁନିକେଟ କରିଥିବେ, ସବକର୍ ନିକେ ସେ ଡାଟାକେ କାଣା କରବା? ସେୟାରିଂ କରିଦେବା। ହେଲା? ତାର ଆଉ ଗୁଟେ ସିମିଲାର ଜିନିଷ ଦେଖ, ହବ୍ ର ସାଙ୍ଗେ ଆଉ ଗୁଟେ ଅଛି, ସେଟା ହେଲା କାଣା? ସୁଇଚ୍। ନେକ୍ସଟ ଆଉ ଗୁଟେ ଡିଭାଇସେସ୍ ହେଲା ପିଲେ କାଣା? ସୁଇଚ୍। ଇଟା ବି ସବୁ ସମାନ ଜିନିଷ। ଦେଖ, ସୁଇଚ୍ ରେ କେନ୍ତା କରି କାମ ହବା ଦେଖ ପିଲେ। ଇନ ବି ଆମେ କାଣା କରମା? ଆମେ ଗୁଟେ କମ୍ପ୍ୟୁଟର ଦେମା, ଇ କମ୍ପ୍ୟୁଟର ନୁ ଆମକୁ ଆଉ ତାର ତଲେ ଦୁଇ ଚାରଟା କମ୍ପ୍ୟୁଟର ଅଛି, ଦୁଇଟା କମ୍ପ୍ୟୁଟର ଅଛି, ଇମାନଙ୍କ ଇ କମ୍ପ୍ୟୁଟର ଇନକେ ଡାଟା ପଠାବାର ଅଛି ମନେ କର, ହେଲା। ତ ଆମେ କାହାକେ ୟୁଜ୍ କରୁଛୁ? ସୁଇଚ୍ କେ ୟୁଜ୍ କରୁଛୁ। ତ ସୁଇଚ୍ ରେ ପିଲେ ଯେତ୍କି ବି କମ୍ପ୍ୟୁଟର କନେକ୍ଟେଡ ରହବା, ସବୁ ଗୁଟେ ଗୁଟେ ପର୍ଟିକୁଲାର ପୋର୍ଟ ରେ ହିଁ କନେକ୍ସନ ରହିବେ, ଜାନିଥ। ତ ଇ ଜାଗାରେ ଦେଖ, ଇ କମ୍ପ୍ୟୁଟରଟା ଡାଇରେକ୍ଟଲି କାହାର ସାଙ୍ଗେ କନେକ୍ଟ ହେଲା? ସୁଇଚର ସାଙ୍ଗେ କନେକ୍ଟ ହେଲା। ଇଟା ସୁଇଚ ଗୁଟେ ଡିଭାଇସ ସିଷ୍ଟମ ଲାଗଲା। ଇ ସୁଇଚରେ ଇତାର ଗୁଟେ ପର୍ଟିକୁଲାର ଗୁଟେ ପୋର୍ଟଟେ ଅଛେ କି ଇ ପୋର୍ଟରେ ଇ ଖାଲି ଚଲବା, ଇତାର ପୋର୍ଟରେ ଇ ଗୁଟେ କମ୍ପ୍ୟୁଟର ଲାଗବା, ଇ ଗୁଟେ ପୋର୍ଟରେ ଇନ ଗୁଟେ କମ୍ପ୍ୟୁଟରଟେ ଲାଗବା। ତ ଯେତ୍କି ବି ସୁଇଚରେ ଆମେ କମ୍ପ୍ୟୁଟରକେ ୟୁଜ୍ କର୍ମା, ଯେତ୍କି ବି ନୋଡ୍ସ ମାନକୁ କନେକ୍ସନ କର୍ମା, ସବୁ ଗୁଟେ ଗୁଟେ କାଣା ପର୍ଟିକୁଲାର ପୋର୍ଟରେ ହିଁ ସେମାନେ କମ୍ୟୁନିକେସନ କରିପାରବେ, କନେକ୍ସନ କରିପାରବେ। ତ ଇତାର ମିନିଂ ହେଲା କାଣା ବୁଝ, ଯେତେବେଲେ ଆମେ N1 କମ୍ପ୍ୟୁଟରରୁ N2 ର ନିକେ ଡାଟା ପଠାବା ଲାଗି ଚାହେମା, ତ ସେ ସୁଇଚର ଥ୍ରୁରୁ ଆସବା। ତ ବାକି ନୋ ଡାଉଟ ଗୁଟେ ଜିନିଷ ଦେଖ, N1 ରୁ ଡାଇରେକ୍ଟ ଇ ଗୁଟେ ହିଁ ପୋର୍ଟରେ N2 ଟା କମ୍ୟୁନିକେସନ ହେଇଛେ, କନେକ୍ଟ ହେଇଛେ। ତ ଯଦି N2 ଯଦି କନେକ୍ଟ ହେଇଛେ ବେଲେ ଇନୁ ଡାଟାଟା ଡାଇରେକ୍ଟଲି ଗୁଟେ ପୋର୍ଟରେ ଏକା ଆସଲା କି ନି ପିଲେ? ଅଦର କମ୍ପ୍ୟୁଟର କେନ୍ନିକି ଯିବା କେଁ? ନାଇଁ ଯାଏ। ତ ଇତାକେ କୁହାଯାଏସି କାଣା? ୟୁନିକାଷ୍ଟ ବୋଲି। ୟୁନିକାଷ୍ଟ। ବୁଝିପାରଲ ମୁଇଁ କାଣା କହିଲି? ଓକେ, ତ ଦେଖ, ହବ୍ ଯେନ୍ଟା ବ୍ରଡକାଷ୍ଟ କରବା ଆଉ ସୁଇଚ ଯେନ୍ଟା ସେ କାଣା ହେବା? ୟୁନିକାଷ୍ଟ। ଡାଇରେକ୍ଟଲି ଯଦି ଗୁଟେ କମ୍ପ୍ୟୁଟର ନୁ ଗୁଟେ କମ୍ପ୍ୟୁଟର ନିକେ ଡାଟା ଯାଉଛେ, ସେ ଜାଗାରେ ଆମେ କାଣା ୟୁଜ୍ କର୍ମା? ସୁଇଚ କେ ୟୁଜ୍ କର୍ମା। ଆଉ ଯେତେବେଲେ ହବ୍ କାଣା କରବା? ବ୍ରଡକାଷ୍ଟ କରିଦେବା। ଡାଇରେକ୍ଟଲି ଯେତ୍କି ବି କମ୍ପ୍ୟୁଟର ତାର ସାଙ୍ଗେ କନେକ୍ଟେଡ ହେଇକିନା ଥିବେ, ସବକର୍ ନିକେ ଡାଟାକେ ସେୟାରିଂ କରିଦେବା। ବୁଝି ହେଲା? ତ ହବ୍ ଆଉ ସୁଇଚ କାଣା ବୁଝି ପାରଲ? ଦୁଇଟା ଗୁଟେ କମନ ମାନେ କମ୍ପ୍ୟୁଟର କେ ଏକା ଜଏନ୍ କରବାର୍ ଲାଗି, କମ୍ପ୍ୟୁଟର ନେଟୱାର୍କିଂ କେ ଏକା କମ୍ୟୁନିକେଟ କରବାର୍ ଲାଗି ଦୁଇଟା ଡିଭାଇସେସ୍ ମାନେ ଆମେ ୟୁଜ୍ କରସୁଁ ପିଲେ। ହେଲା? ଆଉ ସୁଇଚ ଆଉ ହବ୍ ର ଭିତରେ ବହୁତ ସାରା ଡିଫରେନ୍ସ ବି କ୍ୱେଶ୍ଚିନ୍ ଆଇସି, differentiation between hub and switch ବୋଲି କ୍ୱେଶ୍ଚିନ୍ ପଡ଼ବା। ହେଲା? ତ ଏଇଟା ଧ୍ୟାନ ଦେଇକିନା ବୁଝି ତ ଟିକେ ପଏଣ୍ଟ ମାନକୁ ଟିକେ ଦେଖି ନେଇଯିବ ପିଲେ। ଓକେ, ତ ତାପରେ ଦେଖ, ଏବେ ଆମେ ନେକ୍ସଟ ଟପିକଟା ପଢ଼ବା କାଣା? ରାଉଟର। ହେଲା? ଓକେ, ରାଉଟର ମୁଇଁ ତୁମକୁ ପଛେ ବତାମି ପିଲେ, ରାଉଟର ମୁଇଁ ତୁମକୁ ପଛେ ବତାମି, ହେଲା? ତ ତାର ଆଗରୁ ଆଉ ଯେନ୍ ବାକି ଦୁଇ ତିନିଟା ଅଛେ ସେଟା ପଢ଼ି ଦେବ, ବିକଜ ରାଉଟରଟା କାଣା ସବୁଥିରୁ ଇମ୍ପୋର୍ଟାଣ୍ଟ କନସେପ୍ଟ ହେ, ହେଲା? ଠିକ୍, ଦେଖ, ତ ନେକ୍ସଟ 3 ନମ୍ବର ଯେନ୍ଟା ଅଛେ ସେଟା ହେଲା କାଣା? ରିପିଟର। ଦେଖ, ତ ରିପିଟର କାଣା କରବା? ପୁରା ସିମ୍ପଲ ଜିନିଷରେ ଦେଖବ, ରିପିଟର ଦୁଇଟା ହିଁ ୱାର୍ଡ କେ ସୋର କରବା ପିଲେ, ରିଜେନେରେଟ ଏଣ୍ଡ ରିଟ୍ରାନ୍ସମିଟ। ବୁଝି ହେଲା? କାଣା କହିଲି ଦେଖ, ରିଜେନେରେଟ ଏଣ୍ଡ ରିଟ୍ରାନ୍ସମିଟ। ଇତାର ମିନିଂ କାଣା ପିଲେ ବୁଝ। ଯେତେବେଲେ ଆମର ଡାଟା ଗୁଟେ କମ୍ପ୍ୟୁଟରରୁ, ସେଣ୍ଡରରୁ ରିସିଭର ପାଖେ ଡାଟା ଯାଉଛେ, ଇଟା ହେଲା ସେଣ୍ଡର, ସେଟା ହେଲା କାଣା? ରିସିଭର। ତ ଯେତେବେଲେ ସେଣ୍ଡରରୁ ଡାଟା ରିସିଭର ପାଖକେ ଗଲା, ତ ଗୁଟେ ଜିନିଷ ସବୁବେଲେ ନୋଟିସ କର, ଗୁଟେ ଜିନିଷ ସବୁବେଲେ ଜାନିଥ କି ଯେ ଆମେ ମନେ କର କିଛି ବି ହ୍ୱାଟ୍ସଆପରେ ଜଣେକର ନିକେ ଡାଟାଟେ ପଠଉଛୁ, ଗୁଟେ ଫଟୋଟେ ପଠଉଛୁ, ଆଉ ସେ ଫଟୋ କେତେ ଅଛେ ପିଲେ? 5 MB ଅଛେ ମନେ କର। ତ ସେ 5 MB ର ଡାଟା ଯେତେବେଲେ ଆମେ ରିସିଭର ଏଣ୍ଡର ପାଖକେ ପଠଉଛୁ, ହେଲା, ତ ଏଇ ଡାଟା କାଣା ହେବା? ଏତ୍କି ଦୂର ତକ୍ ଟ୍ରାଭେଲ କଲା ବେଲକେ, ଇ ରିସିଭର ପାଖକେ ପହଞ୍ଚିଲା ବେଲକେ ଡାଟାର କାପାସିଟି କାଣା ହେସି? କମି ଯାସି, ଡାଟାର କ୍ୱାଲିଟି କମି ଯାସି। ଇନ 5 MB ଅଛେ, ଇନ ମନେ କର ରିସିଭ କଲା ବେଲକେ ସେଟା କାଣା ହେବା? 4 MB ହେଇଯିବା। ତ ଦୁଇ ଜଣଙ୍କର ଭିତରେ ଦେଖ, ତାକର କ୍ୱାଲିଟି କମଲା କି ନି? ତ ଯଦି କ୍ୱାଲିଟି କମଲା, ତ ତାର ମିନିଂ ହେଲା କାଣା ପିଲେ? ଡାଟା ଲଙ୍ଗ ଡିଷ୍ଟାନ୍ସ ଯେତେବେଲେ ବି ଟ୍ରାଭେଲ କରସି, ଶୁନ ରଖ, ଭଲସେ ମୁଇଁ ପଏଣ୍ଟ ବତଉଛେଁ। ଯେତେବେଲେ ଡାଟାକେ ଆମେ ଲଙ୍ଗ ଡିଷ୍ଟାନ୍ସ ଟ୍ରାଭେଲ କରଉଛୁଁ, ଡାଟା କାଣା ହେବା? ୱିକ୍ ହେଇଯାସି ପିଲେ, ତାର କ୍ୱାଲିଟି କମିଯିବା। ତ ସେହି ଡାଟାକେ ଏକା ଆଉ ଥରେ ରିଜେନେରେଟ କରିକିନା ରିଟ୍ରାନ୍ସମିଟ କରବାର କାମ କିଏ କରବା? ରିପିଟର କରବା। ଇତାର ମିନିଂ କାଣା ବୁଝ, ଯେତେବେଲେ ଆମେ 5 MB ର ଡାଟା ଇନୁ ପଠାଲା, ତ ସେତେବେଲେ ସେ କାଣା ହେବା? ଇ ଅଧା ନିକେ ପହଞ୍ଚିଲା ବେଲକେ, ମନେ କର, ଇ ଜାଗାରେ ଆମେ ମଝିରେ ଗୁଟେ କାଣାଟେ ୟୁଜ୍ କର୍ମା? ରିପିଟରଟେ ୟୁଜ୍ କର୍ମା। ଆମେ କାଣା ୟୁଜ୍ କଲା? ରିପିଟର ୟୁଜ୍ କଲା, ହେଲା। ତ ଯେତେବେଲେ ରିପିଟରକେ ୟୁଜ୍ କଲା, ସେ କାଣା କର୍ବା ପିଲେ? ଇ ଜାଗାରେ ଯେତେବେଲେ ରିପିଟର ଆମର, ମାନେ ଡିଭାଇସେସ୍ ୟୁଜ୍ ହେଇଛେ, ତ ଡାଟା ପହଲା ସେଣ୍ଡର ଯେତେବେଲେ ବି ସେଣ୍ଡ କଲା, ରିପିଟର କାଣା କରବା? ଡାଟାକେ ରିସିଭ କରବା। ଆଉ ଡାଟାକେ ଯେତେବେଲେ ବି ରିସିଭ କରବା, ସେ ଡାଟାକେ, ସେମ୍ ଡାଟାକେ ଫିର ସେ କାଣା କରିଦେବା? ରିଜେନେରେଟ କରିଦେବା। ତ ଡାଟା ଯେନ୍ଟା ୱିକ୍ ହେଇଯାଇଥିବା ନ, ସେଇ ଡାଟାକେ ଆଉ ଥରେ ରିଜେନେରେଟ କରିଦେବା ଆଉ ତାର ଆକ୍ଚୁଆଲ ଫର୍ମାଟକେ ଆନି ପକାବା, ହେଲା। ତ ରିଜେନେରେଟ କରିଦେଇ ସାରିଲା ପରେ ସେଇ ଡାଟାକେ ଫିର ସେ ଯାର୍ ନିକେ ଯିବାର ଥିଲା, ସେତା ନିକେ ଫିର ସେ ରିଟ୍ରାନ୍ସମିଟ କରିଦେବା, ରିଟ୍ରାନ୍ସମିଶନ କରିଦେବା। ବୁଝିପାରଲ ଏତ୍କି? ତ ଏଟାର କାମ ହେଲା କାହାର କାମ? ରିପିଟର। ରିପିଟର କାଣା କରସି? ୱିକ୍ ଡାଟାକେ ରିସିଭ କରବା, ଯେନ୍ସି ବି ଡାଟାକେ ପହଲା ରିସିଭ କରବା, ସେ ଡାଟାକେ ଦେଖବା, ତାର କ୍ୱାଲିଟି କମି ଯାଇଥିବା ନ, ୱିକ୍ ହେଇଯାଇଥିବା ନ, ସେଇ ୱିକ୍ ଡାଟାକେ ଫିର ସେ ଆଉ ଥରେ କାଣା କରିଦେବା? ରିଜେନେରେଟ କରିଦେବା, ଆକ୍ଚୁଆଲ ଫର୍ମାଟକେ ଫିର ସେ ଆନି ପକାବା ଆଉ ଡାଟାକେ ରିଟ୍ରାନ୍ସମିଟ କରିଦେବା। ବୁଝିପାରଲ ପିଲେ ଏତ୍କି? ତ ଇ କନସେପ୍ଟଟା ଆମେ କାଣା କହୁଛୁ, ରିପିଟରର ହେଲ୍ପରେ ଏକା ଆମେ କମ୍ପ୍ଲିଟ, ମାନେ କ୍ଲିୟର କରିଦେମା ତାକେ, ହେଲା। ତ ଇ ଯେନ୍ ରିଜେନେରେଟ ହେଲା ଆଉ ରିଟ୍ରାନ୍ସମିଟ ହେଲା, ଇ ଦୁଇଟା ପଏଣ୍ଟକେ ଭଲସେ ସୋ ରଖ। କ୍ଲିୟର? ଓକେ, ଏବେ ନେକ୍ସଟ ଟପିକ ଯିମା। ଏବେ କାଣା? ତ ଯିବୁ କାଁ, କାଣା କାମ ଅଛି? ଠିକ୍। ଦେଖ, ତ ନେକ୍ସଟ ଟପିକ ପିଲେ, ଯେତେବେଲେ ଆମେ ରିପିଟର ପଢ଼ଲା, ହବ୍ ପଢ଼ଲା, ସୁଇଚ୍ ପଢ଼ଲା, ତିନିଟା ଜିନିଷ ପଢ଼ଲା। ଏବେ କାଣା ଅଛେ ଦେଖ, ବ୍ରିଜ ଆଉ ଗେଟୱେ। ଥରେକେ ଦୁଇ ଜଣକୁ ପଢ଼ିଦେମା ପିଲେ, ହେଲା। ବ୍ରିଜ ଆଉ ଗୁଟେ ହେଲା କାଣା? ଗେଟୱେ। ତ ଦେଖ, ହବ୍ ଆଉ ସୁଇଚର ଟା ଦୁଇ ଜଣଙ୍କର ଯେନ୍ତା କାମ ସମାନ ହଉଥିଲା, ଇନ ବି ଦୁଇ ଜଣଙ୍କର କାମଟା ପୁରା ସିମିଲାର ହେବା ପିଲେ, ହେଲା। ତ ଦେଖ, ବ୍ରିଜ କାଣା ହେ? ଯେତେବେଲେ ଆମେ ସିମିଲାର କାଇଣ୍ଡ ଅଫ ନେଟୱାର୍କକେ କନେକ୍ସନ କର୍ମା, ସିମିଲାର କାଇଣ୍ଡ ଅଫ ନେଟୱାର୍କ ବୋଇଲେ କାଣା? ଲ୍ୟାନ୍ ଗୁଟେ ନେଟୱାର୍କ ଥିବା, ଆର ସାଇଡ୍ରେ ବି ଲ୍ୟାନ୍ ଥିବା, ଗୁଟେ ସାଇଡ୍ରେ ପ୍ୟାନ୍ ଅଛେ, ଆର ସାଇଡ୍ରେ ବି ଯଦି ପର୍ସନାଲ ଏରିଆ ନେଟୱାର୍କ ପ୍ୟାନ୍ ଏକା ଅଛେ, ଦେନ୍ ସେ ଜାଗାରେ ଆମେ କାଣା ୟୁଜ୍ କର୍ମା? ସେ ଟାଇପ୍ ଅଫ ନେଟୱାର୍କକେ ଆମେ କନେକ୍ସନ କରବାର୍ ଲାଗି ଆମେ ବ୍ରିଜକେ ୟୁଜ୍ କର୍ମା, ହେଲା। ତ ଦେଖ, ଯଦି ମନେ କର ଇ ଜାଗାରେ ଲୋକାଲ ଏରିଆ ନେଟୱାର୍କ ଅଛେ, ହେଲା, ଇ ଜାଗାରେ ଲୋକାଲ ଏରିଆ ନେଟୱାର୍କ କେନ୍ତା କରି ହେବା? ଇନ ମନେ କର ଦୁଇ ଚାରଟା କମ୍ପ୍ୟୁଟର ଲୋକାଲି ଆମେ କନେକ୍ଟ କରୁଛୁ, ସେ ଜାଗାରେ ଗୁଟେ ଲ୍ୟାନ୍ଟେ ପରଫର୍ମ ହେଇଛେ, ହେଲା। ତ ଇତାର ସାଙ୍ଗେ ଆର ସାଇଡ୍ରେ ବି ଯଦି ଲ୍ୟାନ୍ ହିଁ ଅଛି, ତ ଆମେ ଦୁଇ type of similar kind of ଇଟା ହେଇପାରିଲା କି ନି, ନେଟୱାର୍କ ହେଲା କି ନି? ତ ସିମିଲାର କାଇଣ୍ଡ ଅଫ ନେଟୱାର୍କକେ କନେକ୍ସନ କରବାର୍ ଲାଗି ଆମେ କାଣା ୟୁଜ୍ କରସୁଁ? ବ୍ରିଜକେ ୟୁଜ୍ କର୍ମା। ବୁଝିପାରଲ କି? ସିମିଲାର କାଇଣ୍ଡ ଅଫ ନେଟୱାର୍କକେ କନେକ୍ସନ କରବାର୍ ଲାଗି ଆମେ ଗୁଟେ ଟାଇପ୍ ଅଫ ଡିଭାଇସେସ୍ ୟୁଜ୍ କରସୁଁ, ସେଟା ହେଲା କାଣା? ବ୍ରିଜ। ବଟ୍ ଇ ଜାଗାରେ ଦେଖ, ତାର ଅପୋଜିଟ୍ ହେଇଯିବା। ମନେ କର ଗୁଟେ ଟାଇପ୍‌ର ଯଦି ଲ୍ୟାନ୍ ଅଛେ, ଦେନ୍ ଆର ସାଇଡ୍ରେ ଯଦି ଆମେ ଇ ଜାଗାରେ ଯେନ୍ ଡିଭାଇସେସ୍‌ଟି ୟୁଜ୍ କର୍ମା, ସେଟାକେ ମନେ କର ଗେଟୱେ ଯଦି ୟୁଜ୍ କଲା, ତ ଆର ସାଇଡ୍ରେ ସେଟା କାଣା ହେବା? ପର୍ସନାଲ ଏରିଆ ନେଟୱାର୍କ ହେବା। ବୁଝିହେଲା? ଇତାର ମିନିଂ ହେଲା, ଇଟା ହେଲା similar kind of network. Similar kind of ନେଟୱାର୍କକେ କନେକ୍ଟ କରବାର୍ ଲାଗି ଆମେ ବ୍ରିଜକେ ୟୁଜ୍ କରସୁଁ, ଆଉ ଇଟା ହେଲା କାଣା? Dissimilar type of network. Dissimilar kind of ନେଟୱାର୍କକେ ଆମେ କନେକ୍ଟ କରବାର୍ ଲାଗି କାଣା ୟୁଜ୍ କର୍ମା? ଗେଟୱେକେ ୟୁଜ୍ କର୍ମା। ଯେନ୍ତା ଗୁଟେ ଲ୍ୟାନ୍ ହେଲା, ପ୍ୟାନ୍ ହେଲା, ମନେ କର ଇ ସାଇଡ୍ରେ ଗୁଟେ ପ୍ୟାନ୍ ଅଛେ, ଆର ସାଇଡ୍ରେ ଗୁଟେ ଲ୍ୟାନ୍ ଅଛେ। ମନେ କର ଗୁଟେ ଲ୍ୟାନ୍ ଅଛେ, ଆଉ ସେଇ ସାଇଡ୍ରେ ଆମେ କାଣା ୟୁଜ୍ କରୁଛୁ? ମେଟ୍ରୋପଲିଟାନ ଏରିଆ ନେଟୱାର୍କ ୟୁଜ୍ କରୁଛୁ। ତ ଅଲଗା ଅଲଗା ନେଟୱାର୍କିଂକେ କନେକ୍ଟ କରବାର୍ ଲାଗି ଆମେ କାଣା ୟୁଜ୍ କରସୁଁ? ଗେଟୱେ, ହେଲା। ଆଉ ଗେଟୱେ ଆଉ ଗୁଟେ କାମ ସୋ ରଖିଥ ପିଲେ, ଗେଟୱେ କାଣା କରବା? ଯେନ୍ସି ବି ଡାଟା ଅଛେ, ସେ ଡାଟାକେ ଟ୍ରାନ୍ସଲେଟ୍ କରବାର କାମ ବି, ସେ ଡାଟାକେ କନଭର୍ଟ କରବାର କାମ ବି କିଏ କରସି? ଗେଟୱେ ହିଁ କରସି। ବୁଝି ହେଲା? ଓକେ, ତ ଦେଖ, ବ୍ରିଜ ବୁଝଲ, ଗେଟୱେ ବୁଝଲ, ଟୋଟାଲ ପାଞ୍ଚଟା କମ୍ପ୍ଲିଟ ହେଲା। ଲାଷ୍ଟ ଏବେ ଯେନ୍ 6 ନମ୍ବରଟା ଅଛେ, ରାଉଟର। ତ ରାଉଟରକେ ଟିକେ ଭଲସେ ବୁଝମା ପିଲେ, ହେଲା, because router ଗୁଟେ ବହୁତ ଇମ୍ପୋର୍ଟାଣ୍ଟ ରୋଲଟେ ପ୍ଲେ କରସି, ହେଲା। ଦେଖ, ଓକେ, ତ ରାଉଟର ଯେତେବେଲେ ଆମେ ପଢୁଛୁ ପିଲେ, ସବୁଥିରୁ ଇମ୍ପୋର୍ଟାନ୍ସ, ଟୋଟାଲ ନେଟୱାର୍କିଂ ଡିଭାଇସେସ୍‌ରେ ସବୁଥିରୁ ମେଜର ରୋଲ କିଏ ପ୍ଲେ କରବା? ରାଉଟର ହିଁ ପ୍ଲେ କରବା। ତ ରାଉଟରର ପହଲା କାମ ହେଲା, ଦେଖ, ଇ କାଣା କରବା? ଡାଟା ମାନକୁ ସ୍ମଲେଷ୍ଟ ପାର୍ଟରେ ଡିଭାଇଡ କରସି, ଡାଟାକେ ପ୍ୟାକେଟ ଫର୍ମାଟରେ କନଭର୍ଟ କରବା, ହେଲା। ତ ପ୍ୟାକେଟ ଫର୍ମାଟ ବୋଇଲେ କାଣା? Smallest element of data. Data ଯେତେବେଲେ ସ୍ମଲ୍ ଏଲିମେଣ୍ଟରେ ଡିଭାଇଡ ହେଇଯାସି, ସେଇ ସ୍ମଲେଷ୍ଟ ଏଲିମେଣ୍ଟ ଅଫ ଡାଟାକେ କାଣା କୁହାଯାସି? ପ୍ୟାକେଟ କୁହାଯାସି। ବୁଝିହେଲା? ତ ରାଉଟର କାଣା କରବା ପିଲେ? ଦେଖ, ତମକୁ ଡେସ୍କ୍ରାଇବ କରି କହି ଦଉଛେ। ମନେ କର ଆମର ପାଖେ ଦୁଇଟା ସିଷ୍ଟମ ଅଛି, ହେଲା। ତ ଯେତେବେଲେ ସେଣ୍ଡରରୁ ଡାଟା ବାହାରୁଛି, ଆକ୍ଚୁଆଲ ଡାଟା ଫର୍ମାଟ ବାହାରବା। ଦେନ୍ ଯେତେବେଲେ ଇଟା ରାଉଟର କାଣା କରବା, ସେଟାକେ ପହଲା କେନ୍ଥିରେ କନଭର୍ଟ କରିଦେବା ପିଲେ? ପ୍ୟାକେଟ ଫର୍ମାଟରେ କନଭର୍ଟ କରବା। ଆଉ ସେହି ପ୍ୟାକେଟ ଫର୍ମାଟରେ ଡାଟା କେନ୍ତା କିନା ରିସିଭର ପାଖକେ ପହଞ୍ଚିବା, ସେ କାଣା କରବା? ସେହି ରୁଟକେ ରାଉଟିଂ କରବା। ରାଉଟିଂ ବେଲେ କାଣା? ଯେନ୍ ଡାଟାକେ ପ୍ୟାକେଟ ଫର୍ମାଟରେ କନଭର୍ଟ କରିଥିମା, ସେହି ଡାଟାକେ ଡାଇରେକ୍ଟଲି ରିସିଭର ପାଖକେ ପହଞ୍ଚାବାର କାମ। ଆଉ ରିସିଭର ନିକେ କେନ୍ତା କିନି ଯିବା, କେନ୍ ୱେରେ ଯିବା, କେନ୍ ଫର୍ମାଟରେ ଯିବା, କେନ୍ ରୁଟରେ ଯିବା, ତ ସେହି ଡାଟାକେ, ସେ ଟୋଟାଲ କନସେପ୍ଟକେ ସବୁ କିଏ ହ୍ୟାଣ୍ଡେଲ କରସି? ରାଉଟର ଏକା କରସି। କାଣା କହିଲି, ବୁଝିପାରଲ? ଡାଟା କେନ୍ ରୁଟରେ ଯିବା, ଡାଟା କେନ୍ ଫର୍ମାଟରେ ଯିବା, ଇ ଜିନିଷ ମାନକୁ ସବୁ ଟୋଟାଲ ଡାଟାର କମ୍ୟୁନିକେସନ କେନ୍ତା କି ରିସିଭର ପାଖେ ପହଞ୍ଚିବା ସେଇ ଡାଟା, ତ ସେଟା ଟୋଟାଲ ଯେନ୍ କାମଟା ଅଛେ, ସେ କାମଟା କିଏ କମ୍ପ୍ଲିଟ କରବା ବୋଲେ ରାଉଟର ହିଁ କମ୍ପ୍ଲିଟ କରବା। ବୁଝିପାରିଲ ଏତ୍କି? ତ ଇଟା ହେଲା ଟୋଟାଲ କନସେପ୍ଟ ରାଉଟରର। ସବୁଥିରୁ ମେନ୍ ଇମ୍ପୋର୍ଟାଣ୍ଟ, ପହଲା ରାଉଟର କାଣା କରସି? ପ୍ୟାକେଟ୍ ଫର୍ମାଟ କନଭର୍ଟ କରବା, ଦେନ୍ କାଣା କରବା? ସେଇ ଡାଟା ପ୍ୟାକେଟ୍ସ ମାନକୁ ରାଉଟିଂ କରବା କେନି କି? ରିସିଭରର ପାଖକେ। ବୁଝିହେଲା? ଆଉ ଗୁଟେ ରାଉଟରର କାମ ହେଲା, ଯେତେବେଲେ ବି ଆମେ ନେଟୱାର୍କର ଭିତରେ କମ୍ୟୁନିକେସନ କରୁଛୁ, ତ ଦୁଇଟା ନେଟୱାର୍କକେ କମ୍ୟୁନିକେଟ କରବାର କାମ ବି କାହାଟା? ରାଉଟରର କାମ। ବୁଝିପାରିଲ? ଦୁଇଟା ନେଟୱାର୍କ ଭିତରେ କମ୍ୟୁନିକେସନ କରବାରଟା, ମାନେ କନେକ୍ଟ କରବାରଟା, ଦୁଇଟା ନେଟୱାର୍କକେ ଗୁଟେ ଜାଗାରେ ଆଟାଚ କରବାରଟା, କନେକ୍ଟ କରବାର କାମ କିଏ କରବା? ରାଉଟର ହିଁ କରବା। ବୁଝିହେଲା? ତ ଦେଖ, ମୁଇଁ ଟୋଟାଲ ତମକୁ ଡେସ୍କ୍ରିପସନ ଦେଇ ଦେଇକିନା ଟୋଟାଲ ନେଟୱାର୍କିଂ ଡିଭାଇସେସ୍ କମ୍ପ୍ଲିଟ କରିଦେଲି ପିଲେ, ହେଲା। ଯାହାର ଯେନ୍ଟା ଡାଉଟ ଅଛେ, ପଏଣ୍ଟସ୍ ମାନେ ମୁଇଁ ଅଲରେଡି ତମକୁ ପ୍ରୋଭାଇଡ କରିଦେଇଛେ, ପଏଣ୍ଟସ୍ ମାନେ ଅଲରେଡି ଲେଖା ହେଇଛେ। ତ ଯାହାର ବି କିଛି ଇମ୍ପୋର୍ଟାନ୍ସ ଯଦି ଡାଉଟ ଅଛେ, ମତେ ଡାଇରେକ୍ଟଲି ମେସେଜ କରବ ୟା ଫିର କମେଣ୍ଟ ସେକ୍ସନରେ ବତେଇଦେବ, ମୁଇଁ ତମକୁ କନସେପ୍ଟଟା କ୍ଲିୟର କରିଦେବି। ହେଲା? ତ ଆଜି ଥିଲା ଏତ୍କି ଭିଡିଓ ପିଲେ ନେଟୱାର୍କିଂ ଡିଭାଇସେସ୍‌ର। ତ ଟୋଟାଲ ଦେଖ, ପୁରା ମୁଇଁ ଟୋଟାଲ ତମକୁ ଡେସ୍କ୍ରିପସନ ନାଇଁ ଦେଇ, ମୁଇଁ ଆଗରୁ କହି ଦଉଛେ, ବିକଜ ଏକ୍ଜାମ ଆଉ ଗୁଟେ ଦିନ ହିଁ ରହଲା ଆମର ପାଖେ, ସେଥିଲାଗି ମୁଇଁ ତମକୁ ସର୍ଟ ସର୍ଟ ଭିଡିଓରେ ହାଇଲାଇଟ୍ସ ପଏଣ୍ଟସ୍ ମାନକୁ ବତେଇ ଦଉଛେ, ବିକଜ ତମେ ସେ ପଏଣ୍ଟ ଯଦି ଜାନଲ, ଦେନ୍ ତାପରେ ଏଲାବୋରେଟ୍ କରିପାରବ, ଡେସ୍କ୍ରାଇବ୍ କରିପାରବ। ହେଲା? ତ ଠିକ୍, ଆଜିର କ୍ଲାସ୍ ଏତ୍କି ଥିଲା ପିଲେ। ନେକ୍ସଟ କ୍ଲାସ୍‌ରେ ଆମେ ଫେର୍ ନୂଆ ଟପିକଟା କଣ୍ଟିନ୍ୟୁ କରବା, କ୍ଲାସ୍ ଷ୍ଟାର୍ଟ କରବା। ଓକେ, ଯଦି ଭିଡିଓ ଭଲ ଲାଗିଛେ, ଭିଡିଓକେ ଟିକେ ଲାଇକ୍ କରିଦେବ। Okay, thank you.